ଦର୍ଶକ ବନ୍ଧୁ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡିଓଟେ ଯେନ୍ଟାକି ଆନିକରି ଆସିଛେ, ଯେନ୍ଟାକି କାନବିନ୍ଧା ପୋକ୍ ଲାଗୁଛନ୍, ଯେନ୍ଟାକି ଗଣ୍ଠି ପୋକ୍ ବୋଲି ଯେନ୍ଟା କୁହାଯାଉଛେ, ସେ ବିଷୟରେ ଆଜି ଭିଡିଓରେ ଯେନ୍ଟାକି ଜାନମା। ଓ ଆପଣମାନେ ବହୁତ ଚାଷୀମାନେ ଯେନ୍ଟାକି ଭୁଲ କରସନ୍, ଯେନ୍ଟାକି ଗଣ୍ଠି ପୋକ୍ ଲାଗି ସାରଲା ପରେ ମେଡିସିନ ଦେସନ୍, ଯେନ୍ଟାକି କିଛି କାମ ନାଇଁ ଦିଏ। ସେଥିର୍ଲାଗି ଆପଣମାନେ ଗଣ୍ଠି ପୋକ୍ ନାଇଁ ଲାଗବାର ଆଗରୁ ଆପଣମାନେ କେନ୍ ମେଡିସିନ ଦେବେ ଓ ଗଣ୍ଠି ପୋକ୍ ଲାଗଲା ପରେ କେନ୍ ମେଡିସିନ ଦେବେ ଓ ଗଣ୍ଠି ପୋକ୍ ଲାଗିଛନ୍ କି ନାଇଁ ଲାଗବାର କେନ୍ତା କରି ଆପଣମାନେ ଜାଣିପାରବେ, ସବୁ କିଛି ଭିଡିଓ ମାଧ୍ୟମରେ ଯେନ୍ଟାକି ଆମର ଭିଡିଓ ମାଧ୍ୟମରେ ଯେନ୍ଟା ଜାଣିପାରବେ। ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଯିବେ ଓ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ଟାକି ଆପଣମାନଙ୍କର ଲାଗି ଭିଡିଓ ଯେନ୍ଟାକି ଅପଲୋଡ୍ କରା ହେଇସାରିଛେ, ପୁରା ଫୁଲ୍ ଡିଟେଲ୍ ଭିଡିଓ ଯେନ୍ଟାକି ଆପଣମାନେ ଜାଣିପାରବେ, କେନ୍ ମେଡିସିନ ଦେଲେ କାମ କରବା ଓ କେନ୍ ମେଡିସିନ ଦେବାକେ ନାଇଁ ପଡ଼େ ଓ କେନ୍ କେନ୍ କଥା ଯେନ୍ଟା ଧ୍ୟାନ ରଖବାକେ ପଡ଼ବା। ଯଦି ଆପଣମାନେ ଚାଷ କରୁଛନ୍ ଭଲସେ ବୋଲେ ଆପଣମାନେ 7 ଦିନେ ଘାଏ ଯେନ୍ଟାକି ନିଜର ଜମିକେ, ନିଜର ଖେତ୍କେ ଯେନ୍ଟାକି ଦେଖି ଯାଇ ପାରବେ ଓ ସେ ଭିତରେ ଗଣ୍ଠି ପୋକ୍ ଲାଗିଲାନ ବୋଲିକି କେନ୍ତା ଜାଣିପାରବେ, ସବୁ କିଛି ଆମର ଭିଡିଓ ମାଧ୍ୟମରେ ଯେନ୍ଟାକି ଫୁଲ୍ ଭିଡିଓ ଅପଲୋଡ୍ କରାହେଇଛେ, ସେ ଭିଡିଓକେ ଆପଣମାନେ ଯାଇକରି ଜରୁର ଦେଖିପାରବେ। ଓ ଆମର ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ଓ ଆମକେ ସପୋର୍ଟ କରବେ ଯଦି ଆପଣମାନେ ବୋଲେ ଆପଣମାନେ ବି କିଛି ଆମର ଭିଡିଓ ମାଧ୍ୟମରେ ଯେନ୍ଟାକି ଜାଣିପାରବେ, ଶିଖିପାରବେ ଓ ଯେନ୍ଟାକି ନ୍ୟୁ ତରିକାରେ ଯେନ୍ଟାକି ଆପଣମାନେ ଚାଷ କରିପାରବେ। ନମସ୍କାର।